ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଜୁହାର। ମୋର୍ ନାଁ ହେଉଛେ ଜାବେଶ ଆଉ ଆପଣମାନେ ଦେଖୁଛନ୍ ଅନନୋନ୍ ଥିଙ୍ଗସ୍। ଆଜି ଆମେମାନେ ଦେଖମା କି ଯଦି ଆମର୍ ଭୋଟର ଆଇଡି ହଜି ଯାଇଛେ କି ବହୁତ ପୁର୍ନା ହେଇଯାଇଛେ, ତ କେନ୍ତା କରି ଆମେ ଗୁଟେ ନୂଆ ଭୋଟର ଆଇଡି ଅନଲାଇନ୍ ମାଧ୍ୟମରେ ପାଇପାରମା। ତ ଅନଲାଇନ୍ ମାଧ୍ୟମରେ ଭୋଟର ଆଇଡି ପାଇବାର୍ ଲାଗି ଆମେ ଆମର୍ ମୋବାଇଲର କ୍ରୋମ୍ ବ୍ରାଉଜରକେ ଓପନ୍ କରିନେମା। ତାରପରେ ସର୍ଚ୍ଚ ବାର୍‌ରେ ଭୋଟର ଆଇଡି ସର୍ଚ୍ଚ କର୍ମା। ତ ସର୍ଚ୍ଚ କଲା ପରେ ଦେଖୁନ୍, ଇନ ନ୍ୟାସନାଲ ଭୋଟର ସର୍ଭିସ ପୋର୍ଟାଲ ବୋଲି ଗୁଟେ ୱେବସାଇଟ୍ ଆସିଛେ। ଆମେ ସେ ୱେବସାଇଟ୍‌କେ ଓପନ୍ କରିନେମା। ଆଉ ଓପନ୍ କଲା ପରେ ମୋବାଇଲର ଉପର ରାଇଟ୍ ସାଇଡ୍‌ରେ ତିନିଟା ବିନ୍ଦୁ ଯେନ୍ ଅଛେ, ଆମେ ସେନ କ୍ଲିକ୍ କର୍ମା। ଆଉ ଆମର୍ ମୋବାଇଲରେ ତଲକେ ତଲକେ ସ୍କ୍ରୋଲ୍ କରିତେ ଗଲା ପରେ ଡେସ୍କଟପ୍ ସାଇଟ୍ ବୋଲି ଯେନ୍ ଅଛେ, ଆମେ ସେନ କ୍ଲିକ୍ କର୍ମା। ଆଉ ଡେସ୍କଟପ୍ ସାଇଟ୍ କ୍ଲିକ୍ କଲା ପରେ ଦେଖୁନ୍, ଆମର୍ ସାଇଟ୍‌ଟା ଇ ପ୍ରକାର ଦେଖାଯିବା। ଆମେ ତଲକେ ସ୍କ୍ରୋଲ୍ କଲା ପରେ ଇନ ଭୋଟର ପୋର୍ଟାଲ ବୋଲି ଯେନ୍ ଲେଖାଯାଇଛେ, ଆମେ ସେନ କ୍ଲିକ୍ କର୍ମା। ଆଉ କ୍ଲିକ୍ କଲା ପରେ ଦେଖୁନ୍, ଆମର୍ ଆଗେ ଭୋଟର ସାଇଟ୍‌ର ଗୁଟେ ଏନ୍ତା ପେଜ୍‌ଟେ ଓପନ୍ ହେଇଯିବା। ଆଉ ଇନ ଦେଖୁନ୍, କ୍ରିଏଟ୍ ଆକାଉଣ୍ଟ ଲେଖାଯାଇଛେ, ଆମେ ଇ କ୍ରିଏଟ୍ ଆକାଉଣ୍ଟରେ କ୍ଲିକ୍ କର୍ମା। କ୍ରିଏଟ୍ ଆକାଉଣ୍ଟରେ କ୍ଲିକ୍ କଲା ପରେ ଦେଖୁନ୍, ନୂଆ ପେଜ୍‌ଟେ ଓପନ୍ ହେଇଯାଇଛେ। ଆଉ ଇନ ଆକାଉଣ୍ଟ କ୍ରିଏଟ୍ କରବାର୍ ଲାଗି ଆମର୍ ଇମେଲ୍ ଆଇଡି ମାଗୁଛେ। ଲେକିନ୍ ଆମେ ଯଦି ତଲକେ ଦେଖମା, ସେନ ମୋବାଇଲ ନମ୍ବର ବି ଦେଇକରି ଆମେ ଆମର୍ ଆକାଉଣ୍ଟ କ୍ରିଏଟ୍ କରିପାରମା। ତାର୍ ଆଗରୁ ଉପରେ ଯେନ୍ ବକ୍ସ ଦିଆଯାଇଛେ, ଆମେ ସେନ କ୍ଲିକ୍ କରିନେମା। ତାରପରେ ଆମକେ ଯେନ୍ ଇମେଲ୍ ଆଇଡି ମାଗୁଛେ, ସେନ ଆମେ ଆମର୍ ନିଜର୍ ଇମେଲ୍ ଆଇଡିଟା ଦେଇଦେମା। ଦେଖୁନ୍, ମୁଇଁ ନିଜର୍ ଇମେଲ୍ ଆଇଡିଟା ଦେଇ ଦେଇଛେଁ। ତାର୍ ସାଇଡ୍‌ରେ କଣ୍ଟିନ୍ୟୁ ବୋଲି ଲେଖାଯାଇଛେ, ତ ସେ କଣ୍ଟିନ୍ୟୁକେ ଆମେ କ୍ଲିକ୍ କରିନେମା। କଣ୍ଟିନ୍ୟୁକେ କ୍ଲିକ୍ କଲା ପରେ ଦେଖୁନ୍, ଆମେ ଯେନ୍ଠାନେ କି କ୍ରିଏଟ୍ ଆକାଉଣ୍ଟ କରିଥିନା, ସେ ପେଜ୍‌ଟା ପୁଣି ଥରେ ଓପନ୍ ହେଇଯାଇଛେ। ତ ଆମେ ଯେହେତୁ ଆମର୍ ଇମେଲ୍ ଆଇଡିଟା ଦେଇଥିନା, ତ ଆମେ ଆମର୍ ଇମେଲ୍ ଆଇଡିକେ ଯାଇକରି ଚେକ୍ କର୍ମା କି ଆମର୍ ଇମେଲ୍ ଆଇଡିକେ କିଛିଟା ମେଲ୍ ଆଇଛେ କି ନାଇଁ ଆସେ। ଆଉ ଆମକେ ମେଲ୍ ଆସିଛେ କି ନାଇଁ ଆସିଛେ ଚେକ୍ କରବାର୍ ଲାଗି ଆମର୍ ମୋବାଇଲର ଯେନ୍ ଜିମେଲ୍ ଆପ୍‌ଟା ଅଛେ, ସେ ଆପ୍‌କେ ଆମେ ଓପନ୍ କରିନେମା। ତ ମୁଇଁ ମୋର୍ ଆପ୍‌ଟାକେ ଏଠାନେ ଓପନ୍ କରିନଉଛେଁ। ଆପଣମାନେ ଦେଖୁନ୍, ଆମର୍ ଜିମେଲ୍ ଆଇଡିଟା ଓପନ୍ ହଉଛେ। ଆଉ ଏଠାନେ ଭୋଟର ପୋର୍ଟାଲ ତରଫରୁ କୌଣସି ମେଲ୍ ଆସବାର୍ ନାଇଁ, ତ ଆମେ କିଛିଟା ରିଫ୍ରେଶ୍ କରିନେମା। ତ ଯଦି ଆମର୍ ମେଲ୍ ଆସିଥିବା ବେଲେ ତାହା ଜଣାଯିବା। ତ ଆମର୍ ମେଲ୍‌ଟା ରିଫ୍ରେଶ୍ ହଉଛେ। ଆଉ ଏଠାନେ ଭୋଟର ପୋର୍ଟାଲ ତରଫରୁ ଦେଖୁନ୍, ଗୁଟେ ମେଲ୍‌ଟା ଆସିଯାଇଛେ, ଆମେ ସେଠାନକେ ଓପନ୍ କର୍ମା। ଆଉ ଏଠାନେ ଦେଖୁନ୍, ଆମକେ ପାସୱାର୍ଡ କ୍ରିଏଟ୍ କରବାର୍ ଲାଗି ଗୁଟେ ଲିଙ୍କଟେ ଦିଆଯାଇଛେ। ତ ଆମେ ସିମ୍ପଲ୍ ଏଠାନେ କ୍ଲିକ୍ କର୍ମା ଆଉ ଆମର୍ ପାସୱାର୍ଡଟା କ୍ରିଏଟ୍ କରିନେମା। ତ ମୁଇଁ ଲିଙ୍କକେ କ୍ଲିକ୍ କରୁଛେଁ, ତାରପରେ ଆମର୍ ପାସୱାର୍ଡଟା ଆମେ କ୍ରିଏଟ୍ କରିନେମା। ଲିଙ୍କକେ କ୍ଲିକ୍ କଲା ପରେ ଆମେ କ୍ରୋମ୍ ବ୍ରାଉଜରକେ ସିଲେକ୍ଟ କରିନେମା। ଆଉ କ୍ରୋମ୍ ବ୍ରାଉଜରକେ ସିଲେକ୍ଟ କଲା ପରେ ଦେଖୁନ୍, ଆମର୍ ପାଖେ ଗୁଟେ ନୂଆ ପେଜ୍‌ଟେ ଲୋଡ୍ ହେଇଛେ ଭୋଟର ପୋର୍ଟାଲ ତରଫରୁ। ଏଠାନେ ଏଣ୍ଟର ପାସୱାର୍ଡ ଆର୍ କନଫର୍ମ ପାସୱାର୍ଡ ଦୁଇଟା ଜିନିଷ୍ ଦିଆଯାଇଛେ। ତ ଆମେ ଏଣ୍ଟର ପାସୱାର୍ଡରେ ଆମର୍ ନୂଆ ପାସୱାର୍ଡଟେ ବନେଇ ପକାମା। ଆଉ ଯେନ୍ ନୂଆ ପାସୱାର୍ଡ ଆମେ ବନେଇ ସାରିଛୁଁ, ସେ ପାସୱାର୍ଡକେ ଆମେ କନଫର୍ମ ପାସୱାର୍ଡ ଯେନ୍ ଲେଖାଯାଇଛେ ଦେଖୁନ୍, ସେନ ଆମେ ଆମର୍ ନୂଆ ପାସୱାର୍ଡକେ ଫିର୍ ଘେ ଦେଇଦେମା। ତାରପରେ ଆମକେ ଇନ ଗୁଟେ କ୍ୟାପଚାଟେ ସଲଭ୍ କରବାର୍ ଲାଗି କୁହାଯାଇଛେ, ଯେନ୍ଟା କି ମ୍ୟାଥ୍ ଏ। ଯଦି ଆମେ ସେ ମ୍ୟାଥ୍ ସଲଭ୍ ନାଇଁ କରିପାରୁଁ, ତ ଫିର୍ ଘେ ଆମେ ଦେଖୁନ୍, ଇନ ଗୁଟେ ରିଫ୍ରେଶ୍ କରବାର୍ ଲାଗି ଦିଆଯାଇଛେ, ସେଠାନେ କ୍ଲିକ୍ କର୍ମା ତ ନୂଆଟା ଗୁଟେ ଆସ୍ବା। ତ ଇନ 22 ପ୍ଲସ୍ 2 ଯେହେତୁ 24 ଏ, ତ ଆମେ ଇନ 24 ଲେଖିଦେମା। ତାରପରେ ତଲେ ଗୁଟେ ଯେନ୍ ବକ୍ସ ଅଛେ, ଆମେ ସେ ବକ୍ସରେ କ୍ଲିକ୍ କରିନେମା। ତ ମୁଇଁ ଇନ ବ୍ରେକେଟ୍‌କେ କ୍ଲିକ୍ କରିନଉଛେଁ। ତାରପରେ ଆମେ ବ୍ରେକେଟ୍‌କେ କ୍ଲିକ୍ କଲା ପରେ ତଲେ ଦେଖୁନ୍, କ୍ରିଏଟ୍ ଆକାଉଣ୍ଟ ଲେଖାଯାଇଛେ, ଆମେ ସେ କ୍ରିଏଟ୍ ଆକାଉଣ୍ଟକେ କ୍ଲିକ୍ କର୍ମା। ଆଉ ମୁଇଁ କ୍ରିଏଟ୍ ଆକାଉଣ୍ଟକେ କ୍ଲିକ୍ କରିନଉଛେଁ। ଆଉ କ୍ରିଏଟ୍ ଆକାଉଣ୍ଟକେ କ୍ଲିକ୍ କଲା ପରେ ଗୁଟେ ନୂଆ ପେଜ୍‌ଟେ ଲୋଡ୍ ହଉଛେ। ନୂଆ ପେଜ୍ ଲୋଡ୍ ହେଲା ପରେ ଆମେ ଇନ ଯଦି ଆପଣ ପାସୱାର୍ଡକେ ସେଭ୍ କରବାର୍ ଲାଗି ଚାହେମା ବୋଲେ କରିପାରମା। ତାରପରେ ଦେଖୁନ୍, ଇନ ୱେଲକମ୍ ଲେଖାଯାଉଛେ, ଆମେ ୱେଲକମ୍‌କେ କ୍ଲିକ୍ କରିନେମା। ଆଉ ତାରପରେ ଦେଖୁନ୍, ଆମକେ ଇନ ଆମର୍ ନାଁଟା ପଚରଉଛେ, ତ ଆମର୍ ନାଁଟା ଇନ ଆମେ ଦେଇଦେମା। ତ ମୁଇଁ ମୋର୍ ନାଁଟା ଇନ ଦେଇ ଦଉଛେଁ। ଆଉ ନାଁଟା ଦେଲା ପରେ ତାର୍ ତଲେ ଦେଖୁନ୍, ଆମକେ ଆମର୍ ଟାଇଟେଲଟା ପଚରଉଛେ, ଯେନ୍ନ କି ସରନେମ୍ ଲେଖାଯାଉଛେ, ଆମେ ସେନ ଆମର୍ ଟାଇଟେଲଟା ଦେଇଦେମା। ଟାଇଟେଲ ଦେଲା ପରେ ତାର୍ ତଲେ ଦେଖୁନ୍, ଇନ ଓଡ଼ିଶା ଯଦି ସିଲେକ୍ଟ ନାଇଁ ହେଇଥିବା ବେଲେ ଓଡ଼ିଶା ସିଲେକ୍ଟ କରିନେବେ। ଆର୍ ଯେହେତୁ ମୁଇଁ ମେଲ୍ ଏ, ତ ମୁଇଁ ମେଲ୍‌କେ ସିଲେକ୍ଟ କରିନେମି। ଆପଣମାନେ ଯଦି ଫିମେଲ୍, ତାହେଲେ ଫିମେଲ୍‌କେ ସିଲେକ୍ଟ ନେବେ। ତାରପରେ ସବମିଟ୍‌କେ କ୍ଲିକ୍ କରିନେବେ। ଆଉ ସବମିଟ୍‌କେ କ୍ଲିକ୍ କଲା ପରେ ଭୋଟର ପୋର୍ଟାଲ ତରଫରୁ ଏନ୍ତା ଗୁଟେ ପେଜ୍‌ଟେ ଓପନ୍ ହେବା। ଦେଖୁନ୍, ଆମେ ଯଦି ତଲକେ ଟିକେ ଯିମା, ତ ଇନ ଦେଖୁନ୍, ପହେଲା ଅପସନ୍‌ରେ ଆମର ଯଦି ଭୋଟର ଆଇଡି ନାଇନ, ତାହେଲେ ଆମେ ନୂଆ ଭୋଟର ଆଇଡିଟେ ବନେଇ ପାରମା। ଆର୍ 2 ନମ୍ବର ଅପସନ୍‌ରେ ଆମର ଭୋଟର ଆଇଡିରେ କିଛି ମିଷ୍ଟେକ୍ ଥିଲେ ସେଟାକେ ଠିକ୍ କରିପାରମା। ତାରପରେ ଯେନ୍ ଅପସନ୍ ଦିଆଯାଇଛେ, ସେନ ଯଦି ଆମର ଆଡ୍ରେସ୍ ବଦଲାବାର୍ ଲାଗି ଚାହେମା, ତାହେଲେ ଆମେ ଆଡ୍ରେସ୍ ବଦଲେଇ ପାରମା। ତାରପରେ ଯେନ୍ ଅପସନ୍‌ଟେ ଦିଆଯାଇଛେ, ସେନ ଆମର ଭୋଟର ଆଇଡିକେ ରିଫ୍ରେଶମେଣ୍ଟ କରିପାରମା। ତାରପରେ ଦେଖୁନ୍, ଆଉ ଗୁଟେ ଅପସନ୍ ଯେନ୍ ଦିଆଯାଇଛେ, ଯଦି କିଏ ଡେଥ୍ କରିଛନ୍, ତାହେଲେ ଆମେ ତାଙ୍କର ଭୋଟର ଆଇଡିକେ ଇନ ଡିଲିଟ୍ କରିପାରମା। ଆର୍ ଯେହେତୁ ଆମେ ନୂଆ ଭୋଟର ଆଇଡି ଅର୍ଡ଼ର କରୁଛୁଁ, ସେଥିର୍ଲାଗି ଆମେ ରିପ୍ଲେସମେଣ୍ଟ ଭୋଟର ଆଇଡିରେ କ୍ଲିକ୍ କର୍ମା। ତାରପରେ ଏନ୍ତା ଗୁଟେ ପେଜ୍‌ଟେ ଓପନ୍ ହେବା। ଆଉ ଆପଣମାନେ ଯଦି ଚାହେଁବେ, ଇ ପେଜ୍‌ରେ ଯାହା କିଛି ଲେଖାଯାଇଛେ, ଆପଣମାନେ ସେଟା ପଢ଼ି ପାରବେ। ତାରପରେ ଆମେ ଇ ପେଜ୍‌ର ତଲକେ ଯିମା, ଆଉ ତଲକେ ତଲକେ ଗଲା ପରେ ଦେଖୁନ୍, ଇନ let's start ଲେଖାଯାଇଛେ, ଆମେ ସେନ କ୍ଲିକ୍ କର୍ମା। ଆଉ ଆମେ କ୍ଲିକ୍ କଲା ପରେ ଦେଖୁନ୍, ନୂଆ ଗୁଟେ ପେଜ୍‌ଟେ ଲୋଡ୍ ହେଇଯାଇଛେ। ଆଉ ଇନ ଦେଖୁନ୍, ରିଡ୍ ମୋର୍ ବୋଲି ଲେଖାଯାଇଛେ। ସେନ ଆପଣ ଯଦି କ୍ଲିକ୍ କରବେ ବୋଇଲେ ଆପଣ ଇନ ଆଉ ବି ବହୁତ କିଛି ପଢ଼ି ପାରବେ। କିନ୍ତୁ ଆମେ ଇ ପେଜ୍‌ର ତଲକେ ଯିମା। ଆମେ ଇ ପେଜ୍‌କେ ତଲକେ ସ୍କ୍ରୋଲ୍ କଲା ପରେ ଦେଖୁନ୍, ଇନ ପଚରା ଯାଉଛେ କି ଆପଣଙ୍କର ପାଖେ ଆପଣଙ୍କର ଭୋଟର ଆଇଡି ନମ୍ବର ଅଛେ କେଁ ବୋଲି। ଯଦି ଅଛେ, ତାହେଲେ ଆମେ ୟେସ୍ କର୍ମା, ଯଦି ନାଇନ ବୋଇଲେ ନାଇଁ କର୍ମା। ଯେହେତୁ ମୋର୍ ପାଖେ ଅଛେ, ତ ମୁଇଁ ୟେସ୍‌କେ କ୍ଲିକ୍ କରୁଛେଁ। ଆଉ ମୁଇଁ ୟେସ୍‌କେ କ୍ଲିକ୍ କଲା ପରେ ତଲକେ ଇନ ସ୍କ୍ରୋଲ୍ କର୍ମା, ଆଉ ଆମର୍ ଭୋଟର ଆଇଡି ନମ୍ବରଟା ଆମେ ଇନ ଦେଇଦେମା। ଆଉ ମୁଇଁ ମୋର୍ ଭୋଟର ଆଇଡି ନମ୍ବରଟା ଇନ ଦେଇ ଦଉଛେଁ। ଆଉ ନମ୍ବର ଦେଲା ପରେ ଫେଚ୍ ଡିଟେଲ୍ସରେ କ୍ଲିକ୍ କର୍ମା। ଆଉ ଫେଚ୍ ଡିଟେଲରେ କ୍ଲିକ୍ କଲା ପରେ ଆମେ ଇ ପେଜ୍‌ର ତଲକେ ଯିମା। ଆଉ ତଲକେ ଗଲା ପରେ ଇନ ଦେଖୁନ୍, ପ୍ରୋସିଡ୍ ଲେଖା ଯାଉଛେ, ଆମେ ପ୍ରୋସିଡ୍‌ରେ କ୍ଲିକ୍ କର୍ମା। ଆଉ ଦେଖୁନ୍, ମୁଇଁ ଏଠାନେ ପ୍ରୋସିଡ୍‌କେ କ୍ଲିକ୍ କରି ନଉଛେଁ। ଆଉ ପ୍ରୋସିଡ୍‌କେ କ୍ଲିକ୍ କଲା ପରେ ଦେଖୁନ୍, ଇନ ଆମର୍ ଭୋଟର ଆଇଡିର ସବୁ ଡିଟେଲ୍ସଟା ଦେଖେଇ ଦିଆଯାଉଛେ। ଆଉ ଆପଣମାନକେ ଅନୁରୋଧ କି ଆପଣମାନେ ଇ ଯେନ୍ ଡିଟେଲ୍ସଟା ଭଲସେ ଭେରିଫାଏ କରିନେବେ। ତାରପରେ ଦେଖୁନ୍, ତଲେ "Continue for replacement of voter ID" ଯେନ ଲେଖାଯାଉଛେ, ଆମେ ସେନ କ୍ଲିକ୍ କରିନେମା। ଆଉ ଇନ କ୍ଲିକ୍ କଲା ପରେ ଆମେ ତଲକେ ସ୍କ୍ରୋଲ୍ କର୍ମା ଆଉ କଣ୍ଟିନ୍ୟୁକେ କ୍ଲିକ୍ କରିନେମା। ଆଉ କଣ୍ଟିନ୍ୟୁକେ କ୍ଲିକ୍ କଲା ପରେ ଦେଖୁନ୍, ନୂଆ ପେଜ୍‌ଟେ ଓପନ୍ ହେଇଛେ। ଆଉ ଇ ପେଜ୍‌ରେ ଆମକେ ଆମର୍ ମୋବାଇଲ୍ ନମ୍ବରଟା ମାଗୁଛେ, ତ ମୁଇଁ ଇନ ମୋର୍ ମୋବାଇଲ୍ ନମ୍ବରଟା ଦେଇ ଦଉଛେଁ। ମୋବାଇଲ୍ ନମ୍ବର ଦେଲା ପରେ ସେଣ୍ଡ OTP ଯେନ୍ ଲେଖାଯାଇଛେ, ଆମେ ସେନ କ୍ଲିକ୍ କରିନେମା। ତାରପରେ ଆମର୍ ପାଖକେ ଗୁଟେ OTP ଆସିଛେ। ଦେଖୁନ୍, ଇ OTPକେ ଆମେ ଇନ ଡାଏଲ୍ କରି କରି ଭେରିଫାଏ କରିନେମା। ତ ମୁଇଁ ଡାଏଲ୍ କରିନେଲା ପରେ ଦେଖୁନ୍, ଇନ ଭେରିଫାଏ କରିନେମା। ଆଉ ମୁଇଁ ଇନ ଭେରିଫାଏରେ କ୍ଲିକ୍ କରୁଛେଁ। ଆଉ ଆମର୍ ମୋବାଇଲ୍ ନମ୍ବରଟା ସକ୍ସେସ୍ ହେଇଛେ ଭେରିଫାଏ ହେବାରଟା। ଆଉ ଇନ ଗୁଟେ ନୂଆ ପେଜ୍‌ଟେ ଓପନ୍ ହେଇଛେ। ଆଉ ଆମେ ଇ ପେଜ୍‌କେ ତଲକେ ସ୍କ୍ରୋଲ୍ କର୍ମା। ଆଉ ତଲକେ ସ୍କ୍ରୋଲ୍ କଲା ପରେ ଆମେ କାଏଁ ଯେ ଆମର୍ ଭୋଟର ଆଇଡିକେ ରିପ୍ଲେସମେଣ୍ଟ କରୁଛୁଁ, ସେଟା ଲେଖିଦେମା। ତ ମୁଇଁ ଇନ ଲେଖିଦେଇଛେଁ, "I have lost my voter ID"। ତାରପରେ ସେଭ୍ ଏଣ୍ଡ କଣ୍ଟିନ୍ୟୁ କରି କରି ଆମେ ଆଗକେ ବଢ଼ମା। ଆଉ ଇନ ଦେଖୁନ୍, ନୂଆ ପେଜ୍‌ଟେ ଓପନ୍ ହେଇଛେ। ଆଉ ଇନ ଆମକେ ପଚରା ଯାଉଛେ କି ଆମେ ଭୋଟର ଆଇଡିଟା କେନ୍ ହିସାବେ ପାଇବାର୍ ଲାଗି ଚାହୁଁଛୁଁ। ଇନ CSCରୁ ଆମେ ଯଦି କଲେକ୍ଟ କରବାର୍ ଲାଗି ଚାହେମା ବୋଇଲେ ଆମେ ଫାର୍ଷ୍ଟ ଅପସନ୍‌ରେ କ୍ଲିକ୍ କର୍ମା। ଆଉ ଯଦି ଆମେ ବାଇ ପୋଷ୍ଟ ଚାହୁଁଛୁଁ, ତାହେଲେ ଆମେ 2 ନମ୍ବର ଅପସନ୍‌ରେ କ୍ଲିକ୍ କର୍ମା। ଆଉ ଆମର୍ ଏରିଆରେ ଯେନ୍ BLO officer ଅଛନ୍, ତାକର୍ନୁ ଯଦି ପାଇବାର୍ ଲାଗି ଚାହୁଁଛୁଁ, ଆମେ BLOରେ କ୍ଲିକ୍ କର୍ମା। ମୁଇଁ ଯେହେତୁ ପୋଷ୍ଟ ମାଧ୍ୟମରେ ପାଇବାର୍ ଲାଗି ଚାହୁଁଛେଁ, ତ ମୁଇଁ 2 ନମ୍ବର ଅପସନ୍‌ରେ କ୍ଲିକ୍ କରି ନଉଛେଁ। ଆଉ ଆପଣ ଯେନ୍ ଅପସନ୍‌ରେ ପାଇବାର୍ ଲାଗି ଚାହୁଁଛନ୍, ସେ ଅପସନ୍‌କେ କ୍ଲିକ୍ କଲା ପରେ ତଲକେ ସ୍କ୍ରୋଲ୍ କର୍ମା ଆଉ ସେଭ୍ ଏଣ୍ଡ କଣ୍ଟିନ୍ୟୁକେ କ୍ଲିକ୍ କର୍ମା। ତାରପରେ ଦେଖୁନ୍, ଇନ ଆମର୍ ଭୋଟର ପୋର୍ଟାଲ ତରଫରୁ ଗୁଟେ ଫର୍ମଟେ ଦେଖାଯାଉଛେ। ଆମେ ଇଟାକେ ଭଲସେ ପଢ଼ି ନେମା, ତାପରେ ସବମିଟ୍‌କେ କ୍ଲିକ୍ କରିନେମା। ଆଉ ସବମିଟ୍‌କେ କ୍ଲିକ୍ କଲା ପରେ ଗୁଟେ ପେଜ୍‌ଟେ ଦେଖୁନ୍ ଲୋଡ୍ ହଉଛେ। ଆଉ ଇନ ଦେଖୁନ୍, ଆମର୍ ଭୋଟର ଆଇଡି ଆପ୍ଲାଏ କରବାରଟା ଇନ ସକ୍ସେସଫୁଲ୍ ବୋଲି ଲେଖୁଛେ। ଆଉ ଆମର୍ ପାଖକେ ଗୁଟେ ମେସେଜଟେ ବି ପଲେଇ ଆସିଛେ, ଯେନ୍ଥିରେ କି ଗୁଟେ ନମ୍ବରଟେ ଦିଆଯାଇଛେ। ଆଉ ଇ ପେଜ୍ ଯେନ୍ ଆମର୍ ଠାନେ ଓପନ୍ ହେଇଛେ, ଇନ ବି ଗୁଟେ ନମ୍ବରଟେ ଅଛେ, ଦୁଇଟା ସେମ୍ ନମ୍ବର ଏ। ଇ ନମ୍ବର ମାଧ୍ୟମରେ ଆମେ ଆମର୍ ଭୋଟର ଆଇଡିକେ ଟ୍ରାକ୍ କରିପାରମା କି ଆମର୍ ଭୋଟର ଆଇଡି କେନ୍ ଅଫିସରର ହାତେ ଅଛେ, ଆଉ କେତେ ଦୂର ହେଇଛେ, ଆମର୍ ପାଖକେ କେତେ ଦିନ ଭିତରେ ଆସବା, ଇ ନମ୍ବର ମାଧ୍ୟମରେ ଆମେ ଆମର୍ ଭୋଟର ଆଇଡିକେ ଟ୍ରାକ୍ କରିପାରମା। ତ ଇ ନମ୍ବରକେ ଆମେ ଗୁଟେ ସ୍କ୍ରିନସଟ୍ ନେଇକରି ରଖି ପକାମା। ଆମେ ସ୍କ୍ରିନସଟ୍ଟା ନେଇଯାଇଛେଁ, ଆଉ ଆମର୍ ଭୋଟର ଆଇଡିଟା କିଛି ଦିନ ଭିତରେ ଆସିଯିବା। ଆଉ ଉମ୍ମିଦ କରୁଛେଁ ଆପଣମାନଙ୍କୁ ଆମର୍ ଇ ଭିଡିଓଟା ଭଲ୍ ଲାଗିଥିବା। ଯଦି ଆମର୍ ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲା, ତାହେଲେ ଲାଇକ୍ କରବାରଟା ନାଇଁ ଭୁଲବେ, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିନେବେ, ଆଉ ବେଲ୍ ଆଇକନ୍କେ କ୍ଲିକ୍ କରି କରି ଅଲ୍କେ କ୍ଲିକ୍ କରିନେବେ, ଯାହାର ଦ୍ୱାରା କି ଆମର୍ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚି ଯିବା।